ସିଏମ୍ କିଷାନ ଯୋଜନାରେ ଯେନ୍ ମାନେ ପଇସାଟା ପାଉଛନ୍, ସେମାନଙ୍କର ଲାଗି ନେଇ ଆସିଛେଁ ଗୁଟେ ମୋଷ୍ଟ ଇମ୍ପୋର୍ଟାଣ୍ଟ ଭିଡିଓ। ଆଉ ଯେନ୍ ମାନେ ଆଗକେ ଆବେଦନ କରବେ, ସେମାନଙ୍କର ଲାଗି ବି ଇ ଭିଡିଓଟା ବହୁତ ଜରୁରୀ ହେ। ଆଉ ସମସ୍ତେ ଇ ଭିଡିଓଟା ଦେଖବାର ଜରୁରୀ। ଦେଖୁନ୍, ସିଏମ୍ କିଷାନ ଯୋଜନାରେ ଯେମାନେ ଆବେଦନ କରିଛନ୍ ଆଗରୁ, ତ ତାଙ୍କର ଷ୍ଟାଟସରେ ଦେଖବାର କେ ପାଉଛେ ଯେ ତଲେ ଲ୍ୟାଣ୍ଡ ସିଡିଂର ପ୍ରୋବ୍ଲେମ ଦେଖଉଛେ। ବହୁତ ଜଣଙ୍କର ଏନ୍ତା ଦେଖଉଛେ, ଲ୍ୟାଣ୍ଡ ସିଡିଂର ପ୍ରୋବ୍ଲେମ ଦେଖଉଛେ। ଯେନ୍ ମାନେ ଆବେଦନ କରବେ, ସେମାନେ କେନ୍ତା କରି ଲ୍ୟାଣ୍ଡ ସିଡିଂ କରବେ? ତ ଇ ଦୁଇଟା ଜିନିଷର ପ୍ରୋବ୍ଲେମ ଗୁଟେ ହେ। ଆଉ ସେ ପ୍ରୋବ୍ଲେମଟା କେନ୍ତା କରି ଆମେ ସଲ୍ୟୁସନ ବାହାର କରମା। ଦେଖୁନ୍, ଯଦି ଆପଣ ମାନେ ଲ୍ୟାଣ୍ଡ ସିଡିଂ କରବାକେ ଚାହୁଁଛନ୍ ବେଲେ, ତ ପହଲା ଜାନୁନ୍, ସିଏମ୍ କିଷାନ ଯୋଜନାରେ ଆପଣ ମାନେ ଆପ୍ଲାଏ କରବେ ବେଲେ, ତ ଦୁଇଟା ଜିନିଷ ଦରକାର ଅଛି। ଗୁଟେ ଆଧାର ସିଡିଂ, ଯେନ୍ଟା କି ବ୍ୟାଙ୍କ ସାଙ୍ଗେ ମ୍ୟାଚ୍ କରସି, ଆଉ ଦୁଇ ନମ୍ବରଟା ହଉଛେ ଲ୍ୟାଣ୍ଡ ସିଡିଂ। ଆମେ ଇହା ଜାନମା ଲ୍ୟାଣ୍ଡ ସିଡିଂ କେନ୍ତା କରି କରମା। ପହଲା ନୁ ଚାଲୁନ୍, ନିଜର ମୋବାଇଲର କେନ୍ସି ଗୁଟେ ବ୍ରାଉଜରକେ ଓପନ କରିଦେବେ ଆପଣ ମାନେ, ଆଉ ସିଧା ସଳଖ ପଲେଇ ଆସବେ ଗୁଗୁଲ ନିକେ। ତ ଗୁଗୁଲ ନିକେ ପଲେଇ ଆସବେ, ଆଉ ଗୁଗୁଲ ନ ଲେଖିଦେବେ କୃଷକ ଓଡ଼ିଶା ପୋର୍ଟାଲ ବୋଇଲେ ଲେଖିଦେବେ, ଆଉ ସର୍ଚ୍ଚ କରିଦେବେ। ଦେଖୁନ୍, ସର୍ଚ୍ଚ କରିସାରଲା ପରେ ଇ ଜାଗାରେ ଉପରେ ଯେନ୍ ଲିଙ୍କଟା ଆସବା, ସେ ଲିଙ୍କ ନ ଆପଣ ମାନେ କ୍ଲିକ୍ କରବେ, ବ୍ୟାକ୍ ଟୁ ହୋମ୍ ନ କ୍ଲିକ୍ କରିଦେବେ। ଆଉ ବ୍ୟାକ୍ ଟୁ ହୋମ୍ ନ କ୍ଲିକ୍ କରିସାରଲା ପରେ ରେଜିଷ୍ଟ୍ରେସନ ଲଗ୍ଇନ୍ ଯେନ୍ ଅଛି, ଇ ଜାଗା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଇ ଜାଗାରେ ଆପଣ ମାନେ ନିଜର ଆଧାର ନମ୍ବର ଦେଇଦେବେ ଆଉ ଲଗ୍ଇନ୍ ନ କ୍ଲିକ୍ କରିଦେବେ। ଦେଖୁନ୍, ଲଗ୍ଇନ୍ ନ କ୍ଲିକ୍ କରିସାରଲା ପରେ ଆପଣଙ୍କୁ ମୋବାଇଲକେ ଗୁଟେ ଓଟିପି ଯିବା, ସେ ଓଟିପିଟା ଇ ଜାଗାରେ ଫିଲ୍ କରିଦେଇକିରି ଭ୍ୟାଲିଡେଟ୍ ନ କ୍ଲିକ୍ କରିଦେବେ। ଦେଖୁନ୍, ଭ୍ୟାଲିଡେଟ୍ ନ କ୍ଲିକ୍ କରିସାରଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା। ତ ଇ ଜାଗାରେ ଆପଣ ମାନେ କାଣା କରବାର ଅଛି? ଦେଖୁନ୍, ଆମେ ସର୍ବପ୍ରଥମେ ଜାନବାର ଅଛି ଯେ କୃଷକ ଓଡ଼ିଶା ପୋର୍ଟାଲରେ ନିଜର ଲ୍ୟାଣ୍ଡ ସିଡିଂଟା ହେଇଛେ କି ନି ବୋଲି। ତ ଭ୍ୟୁ ରେଜିଷ୍ଟ୍ରେସନ ଆମେ କ୍ଲିକ୍ କରମା। ତ ଭ୍ୟୁ ରେଜିଷ୍ଟ୍ରେସନ କ୍ଲିକ୍ କରିସାରଲା ପରେ ଆପଣଙ୍କୁ ସବୁ ଜିନିଷ ଏନ୍ତା ଦେଖାବା, ଆପଣଙ୍କର ଫଟୋ ଫୁଟା ସବୁ ଜିନିଷ ଇ ଜାଗାରେ ଦେଖାବା। ତାପରେ ବ୍ୟାଙ୍କ ଡିଟେଲ୍ସ ଦେଖାବା, ଆପଣଙ୍କର ଯେନ୍ ବ୍ୟାଙ୍କ ନ ଦେଇଛନ୍ ସେ ବ୍ୟାଙ୍କ ଡିଟେଲ୍ସ ଦେଖାବା। ଆମେ ତଲକେ ତଲ ପଲେଇ ଆମା, କ୍ରପିଂ ଡିଟେଲ୍ସ ଯେନ୍ ଲେଖା ହେଇଛେ, ଆପଣ ମାନେ ଦେଖି ପାରୁଥିବେ, କ୍ରପିଂ ଡିଟେଲ୍ସ ନ ଆମେ କ୍ଲିକ୍ କରମା। ଦେଖୁନ୍, କ୍ରପିଂ ଡିଟେଲ୍ସ ନ କ୍ଲିକ୍ କରଲେ ଆପଣଙ୍କର ଲ୍ୟାଣ୍ଡ ସିଡିଂଟା ଏଇଟା। ଲ୍ୟାଣ୍ଡ ସିଡିଂଟା କାଣା? ଖାତା ନମ୍ବର, କେନ୍ କେନ୍ ଖାତା ଦେଇଛନ୍, କେନ୍ କେନ୍ ପ୍ଲଟ ଦେଇଛନ୍, କାହାର ନାଁରେ ଅଛେ, କେତେ କାଣା ଅଛେ, ସବୁ ଜିନିଷ ଇ ଜାଗାରେ ଆପଣଙ୍କୁ ଦେଖେଇଦେବା। ତ ଆପଣଙ୍କର ଏନ୍ତା ଯଦି ଅଛେ, ତ ବୋଇଲେ କିଛି ଅସୁବିଧା ନାଇଁନ, ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରିପାରବେ। ଯଦି ଇ ଜିନିଷଟା ନାଇଁନ, ତ ଆମେ କାଣା କରମା? ଯଦି ନାଇଁନ ବୋଇଲେ ଲ୍ୟାଣ୍ଡ ସିଡିଂ କେନ୍ତା କରମା, ମୁଇଁ ପୁରା ଫୁଲ୍ ପ୍ରୋସେସ ବତଉଛେଁ, ଅପଡେଟ୍ କରତେ ବତଉଛେଁ। ସିଧାସଳଖ ଅପଡେଟ୍ ପ୍ରୋଫାଇଲ ନ କ୍ଲିକ୍ କରବେ, ଇ ସବୁ ଜିନିଷ ମାନେ ଫିଲ୍ଅପ୍ କରତେ ଯିବେ। ଯଦି ଫିଲ୍ଅପ୍ ହେଇଛେ ବୋଇଲେ କାଣା କରବାର ଅଛି? ଆମକୁ ଗୁଟେ ଆପ୍ଲିକେସନ ନମ୍ବର ଦରକାର ଅଛି। ତ ସେ ଆପ୍ଲିକେସନ ନମ୍ବର ପାଇବାର କେ ହେଲେ ବି ଆମକୁ ଅପଡେଟ୍ କରବାକେ ପଡ଼ବା। ଆଉ ଅପଡେଟ୍ ନି କଲେ ଆମେ ଆପ୍ଲିକେସନ ନମ୍ବର ନି। ସେଭ୍ ଆଣ୍ଡ କଣ୍ଟିନ୍ୟୁ ନ ଆପଣ ମାନେ କ୍ଲିକ୍ କରବେ। ସେଭ୍ କଣ୍ଟିନ୍ୟୁ ନ କ୍ଲିକ୍ କରିସାରଲା ଫିର୍ ଓକେ କରବେ। ଆପଣଙ୍କର ସବୁ ଜିନିଷ ଇ ଜାଗାରେ ଦେଖେଇଦେବା, ବ୍ୟାଙ୍କ ଡିଟେଲ୍ସ ଦେଖେଇଦେବା, ଫିର୍ ସେଭ୍ ଆଣ୍ଡ କଣ୍ଟିନ୍ୟୁ ନ କ୍ଲିକ୍ କରବେ। ଇ ଜିନିଷ ମାନେ ସବୁ ଯେନ୍ ଯେନ୍ଟା ଅଛେ ନି ଅଛେ ସବୁ ଫିଲ୍ଅପ୍ କରତେ ଯିବେ। ଇଟା ହଉଛେ ଆପଣଙ୍କର ଲ୍ୟାଣ୍ଡ ସିଡିଂ। ଦେଖୁନ୍, କ୍ରପ୍ ସେୟାର ଇଟା ହଉଛେ ଲ୍ୟାଣ୍ଡ ସିଡିଂ। ଆପଣ ମାନେ ଇ ଜାଗାରେ ନିଜର ସବୁ ଜିନିଷ ଫିଲ୍ଅପ୍ କରିପାରବେ। ତାପରେ ୟେସ୍, କଣ୍ଟିନ୍ୟୁ ନ କ୍ଲିକ୍ କରବେ, ରେକର୍ଡ ଆକ୍ସେପ୍ଟ ସକ୍ସେସଫୁଲି ହେବା। ତାପରେ ଓକେ ନ ଆପଣ ମାନେ କ୍ଲିକ୍ କରବେ ଇ ଜାଗାରେ। ଦେଖୁନ୍, ଓକେ ନ କ୍ଲିକ୍ କରିସାରଲା ପରେ ଆପଣଙ୍କର ଜମି ଯେନ୍ ଡିଟେଲ୍ସ ଆଗରୁ ଦେଇଥିବେ, ନିଜରଟା କି ସେୟାର ଜମି କେନ୍ଟା ଦେଇଥିବେ, ତ ଇ ଜାଗାରେ ଆପଣଙ୍କୁ ସେ ହିସାବେ କରବାକେ ପଡ଼ବା ଫିଲ୍ଅପ୍। ଦେଖୁନ୍, କେନ୍ ଏରିଆରେ ଜମି ଅଛେ, କାଣା, କେତେ ନମ୍ବର ଖାତା, ପ୍ଲଟ ନମ୍ବର, କେଭେ ରେଜିଷ୍ଟ୍ରେସନ ହେଇଥିଲା, କେତେ ଡିସମିଲ, କେତେ ଏକର, ଲୋ ଲ୍ୟାଣ୍ଡ କି ହାଇ ଲ୍ୟାଣ୍ଡ, ଇ ଜାଗାରେ ଆପଣଙ୍କୁ ସବୁ ଜିନିଷ ଦେଖେଇଦେବା। ଯଦି କେନ୍ଟା ଭୁଲ ଭଟକା ହେଇଛେ ବୋଇଲେ ଆପଣମାନେ ଲାଲ କଲର ରିମୁଭ୍ ପ୍ଲଟ ଅଛେ, ରିମୁଭ୍ ପ୍ଲଟ କରିପାରବେ। ତାପରେ ଆଡ୍ କରିପାରବେ ତଲେ, ଯଦି ବେଶୀ ଜମି ଆଡ୍ କରବା ଅଛି ତଲେ ଆଡ୍ ପ୍ଲଟ କରିପାରବେ। ତାପରେ ତ ଏଇ ଜାଗାରେ ଆପଣମାନେ ସବୁ ଜିନିଷ ସେଭ୍ ଆଣ୍ଡ କଣ୍ଟିନ୍ୟୁ କରତେ ଯିବେ। ସବୁ ଫିଲ୍ଅପ୍ କରବାକେ ପଡ଼ବା, ଯେତେ ବି ଅଛି ସବୁ ଫିଲ୍ଅପ୍ କରବାକେ ପଡ଼ବା। ଏତ୍କି ଫିଲ୍ଅପ୍ କରିସାରଲା ପରେ ସେଭ୍ ଆଣ୍ଡ କଣ୍ଟିନ୍ୟୁ ସବୁ କରବାକେ ପଡ଼ବା। ଦେଖୁନ୍, ସବୁ କରବାକେ ପଡ଼ବା। ଲାଷ୍ଟକେ ଆପଣଙ୍କୁ ଏନ୍ତା ଗୁଟେ ଡିକ୍ଲାରେସନ୍ ଦେବା, ସେ ଡିକ୍ଲାରେସନ୍ରେ ଇ ଜାଗାରେ ଟିକ୍ ଦେଇକରି ଗ୍ରୀନ୍ କଲର୍ ଟିକ୍ କରିଦେବେ ଆଉ ସବମିଟ୍ ଅପସନ୍ କ୍ଲିକ୍ କରିଦେବେ। ୟେସ୍ କରିଦେବେ। ଆପଣଙ୍କୁ ଗୁଟେ ଏନ୍ତା ଆପ୍ଲିକେସନ୍ ଆଇଡି ମିଲବା, ଯେନ୍ଟା କି ଇଟା ହଉଛେ ଲ୍ୟାଣ୍ଡ ସିଡିଂର ଆପ୍ଲିକେସନ୍ ଆଇଡି। ଆଉ ଇ ଆପ୍ଲିକେସନ୍ ଆଇଡି କେ ନେଇକରି ଆପଣମାନେ ସିଧାସଳଖ ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରବେ। ସେ ଆପ୍ଲାଏ କଲା ଜାଗାରେ ଆପଣଙ୍କୁ ଗୁଟେ ଲ୍ୟାଣ୍ଡ ସିଡିଂ କିମ୍ବା ଫାର୍ମର ରେଜିଷ୍ଟ୍ରେସନ୍ ଆଇଡି ମାଗବା, ସେ ଜାଗାରେ ଇ ଆପ୍ଲିକେସନ୍ ଆଇଡି ଦେଇଦେବାର ଅଛି। ତ ଆପଣମାନେ ଜାନଲେ ଯେ ଲ୍ୟାଣ୍ଡ ସିଡିଂଟା ଆପଣମାନେ କେନ୍ତା କରବେ, ଆଉ ଲ୍ୟାଣ୍ଡ ସିଡିଂ କରବା ହେଲେ କେନ୍ କେନ୍ ଜିନିଷ ଜରୁରୀ ଆପଣମାନେ ଜାନଲେ। ଗୁଟେ ପାସପୋର୍ଟ ସାଇଜ୍ ଫଟୋ, ଆପଣଙ୍କର ବ୍ୟାଙ୍କ ପାସବୁକ୍, ଆଧାର କାର୍ଡ, ଆଉ ଜମିର ତଥ୍ୟ ଯେନ୍ଟାକି ପାର୍ଚା, ଇ ସବୁ ଜିନିଷ ଦରକାର କି ହେସି। ଆଉ ଇ ସବୁ ଜିନିଷ ହେଇସାରିଲା ପରେ ଆପଣ ଲ୍ୟାଣ୍ଡ ସିଡିଂ କରିପାରବେ। ତାପରେ ଲ୍ୟାଣ୍ଡ ସିଡିଂ କରିସାରିଲେ ଆପଣମାନେ ସିଧାସଳଖ ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରିପାରବେ। ତ ଜାଣିପାରଲେ କେନ୍ତା କରି ସିଏମ୍ କିଷାନ ଯୋଜନାରେ ମୂଲରୁ ଆପ୍ଲାଏ କରିପାରବେ, ଯାହାର ଯଦି ଲ୍ୟାଣ୍ଡ ସିଡିଂ ପ୍ରୋବ୍ଲେମ୍ ଯେ ଲ୍ୟାଣ୍ଡ ସିଡିଂ କେନ୍ତା କରବେ, ସବୁ ଜିନିଷ ଜାଣିପାରଲେ, ବୁଝିପାରଲେ ବୋଇଲେ ଆମର ଭିଡ଼ିଓ ଗୁଟେ ଲାଇକ୍ କରିଦେବେ। ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ବେଲ୍ ଆଇକନ୍କେ ଅଲ୍ ନୋଟିଫିକେସନ୍ କରିକି ଦବେଇ ଦେବେ, ଯାହାର ଦ୍ୱାରା ଏନ୍ତା ନୂଆ ନୂଆ ଅପଡେଟ୍ ଭିଡ଼ିଓ ମାନେ, ନୂଆ ନୂଆ ଯୋଜନା ମାନଙ୍କର ବାବଦରେ ବହୁତ ଶୀଘ୍ର ଆମର ଚ୍ୟାନେଲ୍ ମାଧ୍ୟମରେ ଜାଣିପାରବେ।